ହାଇ, ମୋର୍ ଜୁହାର୍ ସମସ୍ତଙ୍କୁ, ଜୟ ମା ସମଲେଇ। ଇଟା ସିଜନର ପହେଲା କୁବି ଆସିଗଲାନ, ବନ୍ଧାକୁବି। ଇଟା ଦେଖ, ଆଜି ମୁଇଁ ଏଥିରେ ଗୁଟେ ନୂଆ ଡିଶ୍ଟେ ବନଉଛେଁ। ଇଟା ଆକ୍ଚୁଆଲି ମୁଇଁ ନିଜେ ହିଁ ଭାବିକିରି ବନେଇଛେଁ, ମୁଇଁ କେନ୍ସିନ ଏନ୍ତା ଦେଖିକି ରେସିପି ନାଇଁ ଛାଡ଼ି ଆଜି। ଇଟା ଯେନ୍ ବନ୍ଧାକୁବିକେ ମୁଇଁ ନେଇଗଲି, ଇଟା ଦେଖ, ଏନ୍ତା ପତଲା ପତଲା କରିକିରି, ଲମ୍ବା ଲମ୍ବା କରିକିରି କାଟିଦେଲି। ଇନ ମୁଇଁ ପାଏନ୍ ଟିକେ ବସେଇଛେଁ ଗୁଟେ ଗଞ୍ଜରେ। ଇଥିର୍ ଲାଗି ପାଏନ୍ ବସେଇଛେଁ ଯେ ଆମର୍ ଯେନ୍ ବନ୍ଧାକୁବିକେ ଅଛେ, ସେଟାକେ ବାଫିଆ ଆମେ ସିଝେଇ ଦେମା। ଇନ ମୁଇଁ ପିଆଜକେ ଛୋଟ୍ ଛୋଟ୍ କାଟିଦେଲିନ। ଇ ଯେନ୍ ଗରମ ପାଏନ୍ ଅଛି, ସେ ଗରମ ପାଏନ୍ରେ ଆମର୍ ବନ୍ଧାକୁବିକେ ପକେଇଦେଲି। ଇନ ମୁଇଁ ଆଲୁ ଗୁଟେ ଛାଁଚିକି ନେଇଛେଁ ଆଉ କୁରି ଦଉଛେଁ। ଇଟା ବି ପଡ଼ବା ଆମର୍ ହେ ବନ୍ଧାକୁବିରେ ଆଜି ମୁଇଁ ଯେନ୍ଟା ବନଉଛେଁ। ଆଗାଡ଼କେ ବତାମି ମୁଇଁ କାଣା ବନଉଛେଁ। ଇଟା ବନ୍ଧାକୁବିକେ ମୁଇଁ ବାଫେ ବାଗି ସିଝେଇ ଦେଇକିରି ବାହାର କରିଦେଲି। ତାପରେ ଯେନ୍ ଆଲୁ ମୁଇଁ କୁରିକି ରଖିଥିଲି, ହେଟା ପକେଇଦେଲି। ଗୁଟେ ପିଆଜକେ ଛୋଟ୍ ଛୋଟ୍ କାଟିକିରି ରଖିଥିଲି, ସେଟା ପକେଇଦେଲି। ଧନିଆ ପତର୍ ଆଉ କଞ୍ଚା ମିର୍ଚା ଗୁଟେ ଟୁକ୍ ଟିକ୍ କରିକି ରଖିଥିଲି, ହେଟା ପକେଇଦେଲି। ଇନ ହଲ୍ଦି, ମିର୍ଚା, ନୁନ୍ ଟିକେ ବାଗି ଆଉ ମିଟ୍ ମସଲା ଟିକେ ବାଗି ପକେଇଦେଲି। ଚାମଚେ ବାଗି ବେସନ୍ ପକେଇ ଦେଇଛେଁ। ତାର୍ ପରେ ଇନ ଇଟା ଯଦି ଅପସନାଲ୍ ଏ, ଚାହେଁବ ବେଲେ ପକାବ, ଆମଚୁର୍ ପାଉଡର ଟିକେ ବାଗି ପକେଇଛେଁ, ଅଧା ଚାମୁଚ ବାଗି। ତାର୍ ପରେ ଇନ 2-3 ଚାମୁଚ ବାଗି ଆମର୍ ଚାଉଲ୍ ଗୁଣ୍ଡ ପକେଇ ଦେଇଛେଁ, ଆଉ 2 ଚାମୁଚ କର୍ନଫ୍ଲୋର୍ ପକେଇ ଦେଇଛେଁ। ନୁନ୍ ଟିକେ ବାଗି ସ୍ୱାଦ ଅନୁସାର ପକେଇକିରି ମିକ୍ସ କରି ଦେଇଛେଁ। ମିକ୍ସ କରି ସାରଲା ପରେ ଗୋଲ୍ ଗୋଲ୍ ଟିକ୍କି ବାଗି କରିକିରି ଇଟାକେ ତାୱାରେ ପକେଇ ଦେଇଛେଁ। ମୁଇଁ ଇନ ବନଉଛେଁ ବନ୍ଧାକୁବିର ତାୱା ଭଜା। ଇଟାକେ ଟିକେ ବାଗି ଡାବି ଦେଇଥିଲି ଘାଏକର୍ ଲାଗି, ଯେନ୍ତା ଇଟା ସିଝିଯିବା। ଦେଖ, ଟିକେ ବଢ଼ିଆ ସିଝିଛେ। ମୁଇଁ ଜଷ୍ଟ ଟିକେ ହାଲକା ସିଝେଇଥିଲି, ବାଫେଇ ବାଗି ସିଝେଇଥିଲି, ଜଷ୍ଟ ଗୁଟେ ବଏଲ୍ ଆସବାର୍ ତକ୍। ତ ଯାହା ହେଲେ ବି ବନ୍ଧାକୁବିଟା ଟିକେ କଞ୍ଚା ଅଛେ, ସେଥିରେ ଫେର୍ ଆଲୁ ବି ପଡ଼ିଛେ, ତ ସିଝାବାର୍ ଲାଗି ଟିକେ ଡାବି ଦେଲେ ଭଲ୍ ହେସି। ଦେଖ, ଉପର ଆଡ଼େ କେନ୍ତା ବଢ଼ିଆ ଦେଖାଯାଉଛେ। ଇଥିରୁ ତୁମେ ଜାନବ ଯେ ଇଟା ସିଝିଗଲାନ। ଇତାର୍ ପରେ ଆଉ ଡାବବାର୍ ନାଇଁନ। ଏଥିରେ ଚାମଚେ ବାଗି ଏକ୍ସଟ୍ରା ତେଲ୍ ଦେଇଦେଲି, ତାପରେ ଇଟା ସବୁଟାକେ ଉଲ୍ଟେଇ ଦେଲି। ଦେଖ, କେତେ ଲାଲ୍ ଲାଲ୍ ହେଇଛେ। ଆଉ ଇଟା ଖାଇବାର୍ ଲାଗି ବି ବହୁତ କ୍ରିସ୍ପି ଲାଗ୍ସି ଆଉ ମସ୍ତ ଲାଗ୍ସି। କେବେ ଥରେ ଇ ରେସିପିକେ ମୋର୍ ନିଶ୍ଚୟ ଟ୍ରାଏ କରବ। ଦୁହି ସାଇଡ୍ ନୁ ଇଟାକେ ପୁରା ଏନ୍ତା ଡିପ୍ ଲାଲ୍ ହେବାର୍ ତକ୍ ହିଁ ଭାଜବ, ନାଇଁ ତ କଞ୍ଚା କଞ୍ଚା ଲାଗ୍ସି ଟିକେ। ଯେହେତୁ ଇଟା ଆଲୁ ଟିକେ ପଡ଼ିଛେ କି ନି, ବେଲେ ଟିକେ ଯଦି ଭଲସେ ଭାଜି ନାଇଁ ହେବା ବେଲେ କଞ୍ଚା ବାଲା ଗୁଟେ ଫ୍ଲେଭରଟେ ଦେସି। ଏନ୍ତା ଯଦି ମୋର୍ ବାଗି କିଛି ନୂଆ ଟ୍ରାଏ କରବାର୍ ଲାଗି ଚାହୁଁଛ ବନ୍ଧାକୋବି ଉପରେ, ତ ଇଟା ବେଷ୍ଟ ଡିଶ୍ ଏ। ଇଟା ଭାତ୍ ସାଙ୍ଗେ ମସ୍ତ ଲାଗ୍ବା, ପଖାଲ୍ ସାଙ୍ଗେ ବି ବଢ଼ିଆ ଲାଗ୍ବା। ଆଜିର ମୋର୍ ଇ ରେସିପିଟା ଯଦି ଭଲ୍ ଲାଗିଛେ ତ ଲାଇକ୍ଟେ ଆଉ ସବସ୍କ୍ରାଇବଟେ କରିଦେବେ ପ୍ଲିଜ୍। ଦେଖୁନ୍, ମୁଇଁ ଇଟା ପଛାଡ଼ୁ ଦେଖେଇଦେଲି, ପଛଆଡ଼େ ବି ବଢ଼ିଆ ସେ ଲାଲ୍ ହେଇକିରି ହେଇଥିଲା। ଆଜିର ମୋର୍ ଭିଡିଓ ଦେଖିଥିବାର୍ ଲାଗି thank you.